ଆପଣଙ୍କର ଅଞ୍ଚଳରେ କେତେ ଟଙ୍କା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଇସା ପାଇବେ, ସେ ବିଷୟରେ ମୁଇଁ ଆଜିର ଭିଡ଼ିଓରେ ଆପଣଙ୍କୁ ବତାବି। ପୁରା ଲାଇଭ୍ ପ୍ରୁଫ୍ ସହିତ ଆପଣଙ୍କୁ ମୁଇଁ ପୁରା କାଲକୁଲେସନ୍ କରିଦେବି, ଯେନ୍ଟାକି ଆପଣଙ୍କର ପଞ୍ଚାୟତରେ କେତେ ଟଙ୍କା ପଇସା ପାଇବେ, ସବୁ କିଛି ଜାଣିପାରିବେ। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍, ଯେତେବେଲେ ଯେନ୍ ଅପଡ଼େଟ୍ ଆସବା ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରିବେ। ପହଲା ଏଥିର୍ ଲାଗି ଦେଖୁନ୍, ଆପଣଙ୍କର ନିଜର ଯେକୌଣସି ଗୋଟେ ବ୍ରାଉଜରରେ ଆପଣମାନେ ଫସଲ ବୀମା ଲେଖିକରି ସର୍ଚ୍ଚ କରିଦେବେ। ଫସଲ ବୀମା ବାସ୍ ଏତ୍କି ଲେଖିକରି ଆପଣମାନେ ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ତାପରେ ଦେଖୁନ୍, ପହଲା ଗୋଟେ ଅପସନ୍ର ପଲେଇ ଆଉଛେ ଆଜ୍ଞା, ଯେନ୍ଟାକି ଆପଣଙ୍କର PMFBY ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ମେନ୍ ଅଫିସିଆଲି ୱେବସାଇଟ୍ଟା ଆସବା। ଆଉ ଏଇ ଅଫିସିଆଲି ୱେବସାଇଟ୍ରେ ସବୁବେଳେ ତାର ଲିଙ୍କଟା ଟିକେ ସ୍ଲୋ ରହେବା, ଆପଣ ଟିକେ ଧୈର୍ଯ୍ୟ ଧରବାକେ ପଡ଼ବା। ତ ଦେଖୁନ୍, ଇନେ ଯେନ୍ଟାକି ବହୁତ ପ୍ରକାର ଅପସନ୍ ରହୁଛେ। ଆପଣ ଗୋଟେ ପହଲା ଅପସନ୍ ଆପଣ ପଲେଇ ଆଇବା, ଯେନ୍ଟାକି ଇନ୍ସୁରାନ୍ସ ପ୍ରିମିୟମ୍ କାଲକୁଲେଟର ଆଜ୍ଞା। ଆପଣମାନେ ଦେଖିପାରୁଥିବେ, ଇନେ ଆପଣକେ କ୍ଲିକ୍ କରିଦେବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍ ଆପଣଙ୍କ ଇନ୍ସୁରାନ୍ସ ପ୍ରିମିୟମ୍ କାଲକୁଲେଟର ଉପରେ, ତ ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ପହଲା ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ପଲେଇ ଆଉଛେ ସାଙ୍କସନ୍, ଆମର ଇ ଉପରେ କ୍ଲିକ୍ କର୍ମା। ତ ଇନେ ଆପଣ କେନ୍ ବୀମା ଜାନବାର୍ ଲାଗି ଚାହୁଁଛନ୍, ରବିର ନା ଖରିଫର? ତ ଆମେ ଯେହେତୁ ଖରିଫ ଦେଖବାର୍ ଲାଗି ଚାହୁଁଛୁଁ। ତାପରେ ଅଛେ ଦେଖୁନ୍ ଇୟର୍ସ, ଆପଣ କେତେ ମସିହାର ଦେଖବାର୍ ଲାଗି ଚାହୁଁଛୁଁ? ଆମେ 2023 ମସିହାର। ତାପରେ ଅଛେ ଦେଖୁନ୍, ଯେନ୍ଟାକି ଅଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଏଇଟା ଆପଣ ସିଲେକ୍ଟ କରବେ। ତାପରେ ରହେଲା ଇନେ ଆପଣ ଷ୍ଟେଟ୍ଟା ସିଲେକ୍ଟ କରବେ। ମନେ ରଖୁନ୍, ମୁଇଁ ଇନେ ସିଲେକ୍ଟ କରୁଛେଁ ଷ୍ଟେଟ୍ଟା। ହଁ, ଆସଲା। ତାପରେ ରହେଲା ଡିଷ୍ଟ୍ରିକ୍ଟ। ଡିଷ୍ଟ୍ରିକ୍ଟ ଆପଣ ଯେନ୍ ଡିଷ୍ଟ୍ରିକ୍ଟରୁ ଆପଣମାନେ ବିଲଙ୍ଗ କରୁଛନ୍, ସେ ଡିଷ୍ଟ୍ରିକ୍ଟ ଆପଣମାନେ ସିଲେକ୍ଟ କରବେ। ତ ମୁଇଁ ମୋର୍ ସୁବିଧା ହିସାବେ ମୁଇଁ ସିଲେକ୍ଟ କରୁଛେଁ। ତ ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଥିବା, ସେ ଡିଷ୍ଟ୍ରିକ୍ଟ ଆପଣମାନେ ସିଲେକ୍ଟ କରବେ। ତାପରେ ରହେଲା ଆପଣଙ୍କର କ୍ରପ୍ ଇନ୍ସୁରାନ୍ସ। ତ ଇନେ କାଣା କରବେ? ଇନେ ଆପଣଙ୍କୁ ବହୁତ ପ୍ରକାର ଇନ୍ସୁରାନ୍ସ ଦେଇଛେ, ଆପଣ କେନ୍ ବିଷୟରେ ଦେଖବାର୍ ଲାଗି ଚାହୁଁଛନ୍, ମାନେ କଟନ୍ ଦେଇଛେ, ଆପଣଙ୍କର ରହେଲା ଯେନ୍ ଆମେ କପା ଚାଷ। ତ ଆମେ ଏତ୍କି ଦେଖବାର୍ ନା, ଆମେ ଯେହେତୁ ଧାନ ଚାଷ କରିଛୁଁ, ତ ଆମେ ପେଡ଼ି ଉପରେ କ୍ଲିକ୍ କର୍ମା। ତ ଇନେ ଯେନ୍ଟାକି ଆମର ଧାନ ଉପରେ କ୍ଲିକ୍ କରୁଛୁଁ, ତାପରେ ଅଛେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଲେଖଉଛେ ଏରିଆ, ଆପଣ କେତେ ଏରିଆରୁ ଆପଣମାନେ କରିଛନ୍, ଯେତେବେଲେ ବି ଆପଣମାନେ ଇନ୍ସୁରାନ୍ସ କରିଥିଲେ। ମୁଇଁ ଅନୁମାନିକ ଗୋଟେ ଦେଇ ଦଉଛେଁ, 2 ହେକ୍ଟର ଗୋଟେ ଦେଇ ଦଉଛେଁ। ତ ଏତ୍କି ଦେଲା ପରେ ଦେଖୁନ୍, ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଆମର ସର୍ଚ୍ଚ ଅପସନ୍ରେ ପଲେଇ ଆଉଛେ। ଯଦି ସେଟା କ୍ଲିକ୍ କଲା ପରେ ଏଇଭଳିଆ ପଲେଇ ଆସବା। ତ ଇ ବର୍ଷର ଆମର କେତେ ଅଛେ ନା, ବୀମା ଇନ୍ସୁରାନ୍ସର ପଇସା ଯାହାକି ଦେଖମୁ ବୋଲେ ଆମର ରହୁଛେ 78,250 ଟଙ୍କା, ଯେନ୍ଟାକି ଫୁଲ୍ ଇନ୍ସୁରାନ୍ସ ଯଦି ମରୁଡ଼ି ହେବା ଆପଣଙ୍କର ଅଞ୍ଚଳରେ ବୋଲେ ଆପଣ ଏତ୍କି ପାଇପାରବେ। କେବଳ କଳାହାଣ୍ଡିରେ ଯଦି ମୁଇଁ ଆଲୋଚନା କରମି, କଳାହାଣ୍ଡି, ବରଗଡ଼, ତେବେ ତାହେଲେ ଇଟା ହଉଛେ ରିଲାଏନ୍ସ କମ୍ପାନୀ ଯେନ୍ଟାକି ଅଛେ, ଆଉ ବଲାଙ୍ଗୀରରେ ଯେନ୍ଟାକି ଆମର ରହେଲା SBI company, ଫୁଟୁର, ଏନ୍ତା ବିଭିନ୍ନ ପ୍ରକାର ତିନିଟା କମ୍ପାନୀ ରହିଛେ। ପହିଲା ଆମର ଦେଖୁନ୍, ଓଡ଼ିଶାରେ ତିନିଟା କମ୍ପାନୀରେ ବିଭକ୍ତ ଅଛେ। ପହିଲା ଆପଣଙ୍କର SBI insurance general, ଯାହାକି ଆମେ କହୁଛୁଁ, ତାପରେ ରହେଲା ରିଲାଏନ୍ସ କମ୍ପାନୀ, ଆଉ ଗୋଟେ ରହେଲା ଫୁଟୁର, ଯାହାକି ତିନିଟା କମ୍ପାନୀ ଓଡ଼ିଶାରେ ବୀମା ଇନ୍ସୁରାନ୍ସଟା ଇ ବର୍ଷ ପ୍ରଦାନ କରବେ। ଏବେ ଆସନ୍, ତାର ପ୍ରିମିୟମଟା ଆମେ ଜାନମା ଯେ କେନ୍ ପଞ୍ଚାୟତରେ ଆପଣମାନେ କେତେ ଟଙ୍କା ପଇସା ପାଇବେ। ଆପଣ ଜାଣିଥିବେ, ଇ ପ୍ରଧାନମନ୍ତ୍ରୀ ଫସଲ ବୀମା ଯେତେବେଲେ ଆମର ଧାନଟା ତାର ଅମଲ ହେବା ସମୟନେ ମାନେ କ୍ରପ୍ କଟିଂଟା ହେସି, ଆର୍ କ୍ରପ୍ କଟିଂଟା କୃଷି ଅଧିକାରୀ, ବୀମା ଇନ୍ସୁରାନ୍ସର ଅଧିକାରୀ ଏବଂ ଚାଷୀ ତିନ୍ ଜଣ ଥିଲା ସମୟନେ ଯେନ୍ଟାକି କ୍ରପ୍ କଟିଂଟା ହେସି ଆଜ୍ଞା। ଆଉ ଇ ସମୟରେ ଯେନ୍ଟାକି ଆପଣଙ୍କର କେତେ ପରସେଣ୍ଟରେ କ୍ରପ୍ କଟିଂ ଯାଇଛେ ଆଜ୍ଞା। ମନେ ରଖୁନ୍, ଆପଣଙ୍କର ଗୋଟେ ଜମି ଥିବା, ସେ ଜମିରେ କେତେ ପରସେଣ୍ଟ କ୍ରପ୍ କଟିଂ ଯାଇଛେ, ସେଟା ଆପଣଙ୍କୁ ଜାଣବାକେ ପଡ଼ବା। ଆଉ ଆପଣ କେନ୍ତା କରି ଜାନବେ, କେନ୍ନୁ ପାଇବେ ଇ ସୂଚନାଟା? ନିହାତି ଆପଣଙ୍କ ଗାଁର ଯେନ୍ ମେନ୍ ମେନ୍ ଚାଷୀ ଅଛନ୍, ସେମାନେ ଜାଣିଥିବେ, ନେହେଲେ ଆପଣଙ୍କର କୃଷକ ସାଥୀ, ନେହେଲେ ଆପଣଙ୍କର VW ଆଜ୍ଞା ଜାଣିଥିବେ, ଯେନ୍ଟାକି ଏଗ୍ରିକଲଚର ଡିପାର୍ଟମେଣ୍ଟ। ତାଙ୍କୁନୁ ପଚାରି ଦେବେ ଆପଣଙ୍କର ଏରିଆରେ କେତେ ପରସେଣ୍ଟ କ୍ରପ୍ କଟିଂ ଯାଇଛେ, ସେ କ୍ରପ୍ କଟିଂ କେତେ କେଜି ଯାଇଛେ, ସେ କେଜିକେ ନେଇକରି ଏଖା ଆପଣମାନେ ବୀମା ଇନ୍ସୁରାନ୍ସର ପଇସାଟା କାଲକୁଲେଟର କରିପାରବେ। ଆର୍ କେନ୍ତା କାଲକୁଲେଟର କରବ, ଆସନ୍ ମୁଇଁ ଆପଣଙ୍କର ସାମ୍ନାରେ ଗୋଟେ କାଲକୁଲେଟର କରିଦଉଛେଁ, ଯେନ୍ଟାକି ଆପଣଙ୍କର ଜାଣବାର୍ ଲାଗି ସୁବିଧା ହେବା। 100% ଯଦି କ୍ଲେମ୍ ହେଇଛେ ବୀମା ଇନ୍ସୁରାନ୍ସ ବୋଲେ ଦେଖୁନ୍ ଆପଣଙ୍କର କେତେ ରହେବା ନା, 100%ରେ ହଉଛେ ଆମର କେତେ ଟଙ୍କା, ବୀମା ଇନ୍ସୁରାନ୍ସର କ୍ଲେମ୍ ହେଉଛେ ବୋଲେ ଆପଣଙ୍କର 78,250 ଟଙ୍କା, ଯେନ୍ଟାକି ଆପଣଙ୍କର 100% ଯଦି ଇନ୍ସୁରାନ୍ସ କ୍ଲେମ୍ ହେବା ବୋଲେ। ମନେ ରଖୁନ୍, କେତେ ପରସେଣ୍ଟ ନା 100% ବୀମା କ୍ଲେମ୍ ହେଲା ବୋଲେ ଆପଣ ପାଇବେ 78,250 ଟଙ୍କା ପାଇବେ। ତାପରେ ଆମେ କାଲକୁଲେଟର କେନ୍ତା କର୍ମା ଏଇଟା? ଆମେ ଯଦି କାଲକୁଲେଟର କର୍ମା, ତେବେ ତାହେଲେ ଆଜ୍ଞା TY, ମନେ ରଖୁନ୍, TY କେତେ ନେବେ ନା 40 ନେବେ। ମନେ ରଖୁନ୍, କେତେ ନେବେ ଆପଣ? 40 ନେବେ ଆଜ୍ଞା, 40 ନେବେ ଇ ଜାଗାରେ। ତାପରେ ଆପଣଙ୍କର ଅଞ୍ଚଳରେ କେତେ ପରସେଣ୍ଟ କ୍ରପ୍ କଟିଂ ହେଇଛେ, କ୍ରପ୍ କଟିଂ, ଆପଣଙ୍କର କ୍ରପ୍ କଟିଂ କେତେ ହେଲା? ଆମର ଅଞ୍ଚଳରେ ଯଦି ଦେଖମୁ, କ୍ରପ୍ କଟିଂ ହେଇଛେ, ଅନୁମାନିକ ଯଦି ଆମେ କ୍ରପ୍ କଟିଂ ନେମା, 9 କେଜି 900 ଗ୍ରାମ। ମନେ ରଖୁନ୍, କେତେ? 9 କେଜି 900 ଗ୍ରାମ ହେଲା, ଯେନ୍ଟାକି କ୍ରପ୍ କଟିଂ ଆଜ୍ଞା। ତାପରେ ପହଲା ନମ୍ବର 2ରେ ଯଦି ଆମେ ଆଲୋଚନା କରମୁ, ତେବେ ତାହେଲେ ଆପଣ କେନ୍ତାରେ ହିସାବ କରବେ ନା, 9 କେଜି 900 ଗ୍ରାମ, 900 ଗ୍ରାମକେ ଆପଣ କାଣା କରବେ? ଇଣ୍ଟୁ କରି କରି 100 କରବେ। ମନେ ରଖୁନ୍, 100 ହରଣ 40, ତାର is equal to କେତେ ହେବା? ତାର is equal to କେତେ ହେବା? 9 କେଜି 900 ଗ୍ରାମ ଇଣ୍ଟୁ 100 ହରଣ 40। ଆମର TY ନିଆଯିବା 40, TY 40 ନିଆହେଲେ କେତେ ହେବା? ଆମର is equal to 24.75%। ମନେ ରଖୁନ୍, କେତେ ହେଲା? 75%, ଯେନ୍ଟାକି ଆମର ଉତ୍ପାଦନ ହେଲା ଆଜ୍ଞା, ଲାଭ ହେଲା ଇଟା। ତ ଇ ଜାଗାରେ ଦେଖୁନ୍, ଆମେ ଯେତେବେଲେ କଲୁ, ତାପରେ ନମ୍ବର 3 ଆଜ୍ଞା, ନମ୍ବର 3 ହେଲା, ଇଟା ହେଲା 1, ଇଟା ହେଲା 2, 3। ଆମେ କେନ୍ତା କର୍ମା? 100 କେଜି ଆଜ୍ଞା, 100 ନେମା, 100 ମାଇନସ୍ 24.75% ଆମର ଯେନ୍ଟାକି କ୍ଷତି ହେଇଛେ। ଆମର କ୍ଷତି କେତେ ହେଇଛେ? ଆମର ଲାଭ କେତେ ହେଇଛେ ନା 24.75, ଯେନ୍ଟାକି ଆମର ଉତ୍ପାଦନ ହେଇଛେ। ଯଦି ଆମେ ସେଇ 100 ଭାଗରେ ଯଦି ଆମେ ମାଇନସ୍ କର୍ମା, କେତେ ରହେବା ନା ଆମର ଫସଲଟା ରହେବା ଆଜ୍ଞା, ଯେନ୍ଟାକି is equal to 100 minus 25.75 is equal to 75% 25। ଆମର ଯେନ୍ଟାକି ଫସଲଟା ନଷ୍ଟ ହେଲା। କେତେ ହେଲା ଆମର? ଦେଖୁନ୍, ଇନେ ଆପଣଙ୍କର ମାଇଣ୍ଡ ଟିକେ ସେଟ୍ କରିନିଅନ୍। ଆମର 9 କେଜି 900 ଗ୍ରାମ ହେଲା ଆମର ଧାନଟା କ୍ରପ୍ କଟିଂ। ସେ ଭିତରୁ ଆମେ ଇଣ୍ଟୁ ଦେମୁ 100, ହରଣ ଦେଲୁ ଯେନ୍ଟାକି 40। 40 କାଁଜେ TY ଗୁଟେ ନିଆଯାଇସି ସବୁବେଲେ, TYଟେ ନେବାଟା ବାଧ୍ୟତାମୂଳକ। ତାପରେ ଅଛେ is equal to ହେଲା, ହିସାବ କଲେ 24.75, ଯେନ୍ଟାକି ଆମର ଧାନର ଉତ୍ପାଦନଟା ହେଲା। ତାପରେ ସେ ଭିତରୁ 100 ମାଇନସ୍ 24.75 is equal to 75.75, ଯେନ୍ଟାକି ଆମର ଚାଷଟା ନଷ୍ଟ ହେଇଯାଇଛେ। ଆମର କେତେ ଚାଷଟା ନଷ୍ଟ ହେଲା? ଇଟା ଯେନ୍ଟାକି ଚାଷ 75%, ଯେନ୍ଟାକି ଆମର ଚାଷଟା ବୀମା ଇ କ୍ରପ୍ କଟିଂ କଲା ପରେ ନଷ୍ଟ ହେଇଛେ। ତ ଇ ଜାଗାରେ ଆମେ କେନ୍ତାରେ ପଇସା ପାଇମା? ଟୋଟାଲ୍ ଆମେ କାଲକୁଲେଟ୍ କରମୁ, ଯେନ୍ଟାକି ଆମର ରହେଲା ପଇସାଟା କେତେ? 78,000, ଯାହାକି ମୁଇଁ ଏନେ ଆପଣଙ୍କୁ ଲେଖି ଦଉଛେଁ, 78,000 ଆମର ରହେଲା 250, 250 ଇଣ୍ଟୁ କେତେ କର୍ମା? 75.225 ହରଣ 100। 100 କଲା ପରେ ଆମର is equal to କେତେ ହଉଛେ ନା 58,883 ଟଙ୍କା 100, 2ରେ 5, 25 ପଇସା ହଉଛେ ଆମରଟା। ମନେ ରଖୁନ୍, ଇନେ ଟିକେ ଆପଣ କନଫ୍ୟୁଜ୍ ହେଇଯାଇଥିବେ। ଇଟା ହେଲା ଯେନ୍ଟା ଆମର ଫୁଲ୍ ଇନ୍ସୁରାନ୍ସ, ବୀମା ଇନ୍ସୁରାନ୍ସର ଯେନ୍ଟାକି 78,250 ଟଙ୍କା। ତ ଆମର ଫସଲଟା କେତେ କ୍ଷତି ହେଇଛେ ନା 75.25। ତ ତେଣୁକରି ଆମେ କାଣା କଲୁ? ଫୁଲ୍ ଆମାଉଣ୍ଟ ନେଇଗଲୁ, ତାପରେ ଇଣ୍ଟୁ ଦେଇକରି 75.25 ଦିଆଗଲା, ହରଣ 100, ବିଭକ୍ତ କଲା ପରେ ଆମର କେତେ ଆସୁଛେ ନା 58,883 ଟଙ୍କା 125 ପଇସା ଆମର ହେକ୍ଟରକେ ହଉଛେ ଆଜ୍ଞା। କେତେ ହଉଛେ? ହେକ୍ଟରକେ ଆମର ପଇସା ଆସଲା। ତାପରେ ରହେଲା, ଯଦି ଇ ହିସାବେ ଆମର ହେକ୍ଟରକେ ରହେଲା ଯେନ୍ଟାକି 58,883 ଟଙ୍କା ବୋଇଲେ ଆମେ ନୋଟ୍ କରିଦେମା 58,883 ଟଙ୍କା। ତ ଇନେ କେନ୍ତାରେ ପାଇବା ଆମେ? ଡିସମିଲ୍ ଯଦି ଜାନବାର୍ ଲାଗି ଚାହୁଁଛୁଁ ବୋଇଲେ ହରଣ ନେମା କେତେ? 250। 250 is equal to କେତେ ହେବା ନା ଆମର ରହେବା 200, 3ରେ 5, 35 ଟଙ୍କା। ଇଟା ହଉଛେ ଆମର ଯେନ୍ଟାକି ଡିସମିଲ୍ ହିସାବେ, ଡିସମିଲ୍ ହିସାବେ ଆମର ରହେଲା କେତେ ନା 58,883 ହରଣ 250, ଯେନ୍ଟାକି ଆପଣଙ୍କର ଡିସମିଲ୍ ପ୍ରତି କେତେ ଟଙ୍କା ପାଇଲେ ନା ଆପଣଙ୍କର 235 ଟଙ୍କା ଲେଖା ପର୍ ଡିସମିଲ୍ରେ ପଇସାଟା ହେଲା ଆଜ୍ଞା। ତ ଆମେ ହେକ୍ଟର, ଏବେ ରହେଲା ଆମର ଏକର ପ୍ରତି, ନମ୍ବର 6ରେ ଏକର ପ୍ରତି ଆମେ କେତେ ପାଏମା, ଆମର ରହେଲା 235 ଇଣ୍ଟୁ 100 is equal to କେତେ ହଉଛେ? 23,500 ଟଙ୍କା, ଯେନ୍ଟାକି ଆମର ଏକର ପିଛା, ଏକର ପିଛା, ମାନେ ଏଇ ହିସାବେ ହେଇଗଲା। ଦେଖୁନ୍, ଆପଣଙ୍କର ସୁବିଧା ହିସାବେ ମୁଇଁ କରିଦଉଛେ ଏଇଟା, ଆପଣ ଆଉ ଟିକେ ବୁଝିବ। ଆମର 100% କ୍ଲେମ୍ ହେଲେ ଯେନ୍ଟାକି 78,250 ଟଙ୍କା ବୀମା ଇନ୍ସୁରାନ୍ସ ଫୁଲ୍ ଦିଆଯିବା। ତ ତେଣୁକରି ଯେତେବେଲେ ଆମେ ହିସାବ କରମୁ, ସେତେବେଲେ ଆମର କାଣା ନିଆଯିବା? TY ଯେନ୍ଟାକି ଆମର 40 ନିଆଗଲା। 40 ନେଲା ପରେ କ୍ରପ୍ କଟିଂ ଆମର, ଆପଣଙ୍କ ଗାଁରେ କେତେ ହେଇଛେ, ସେ ଆପଣଙ୍କ ଗାଁରେ ଯେତେ କ୍ରପ୍ କଟିଂ ହେଇଥିବା, ମୁଇଁ ଦେଇଛେ ଏଇନେ ଯେନ୍ଟାକି 9 କେଜି 900 ଗ୍ରାମ। 9 କେଜି 900 ଗ୍ରାମ ଦେଲା ପରେ ଆମର ଯେନ୍ଟାକି ଆସଲା, 9 କେଜି 900 ଗ୍ରାମରେ ଆମେ ଗୁଣନ କରିଦେମୁ କେତେ? 100। 100 ଯେତେବେଲେ ଗୁଣନ କରିଦେଇକରି ତାପରେ ହରଣ ଦେବେ 40, ଯାହାଦ୍ୱାରା କି ଆପଣ is equal to କେତେ ଆସବା ନା 24.75% ଯେନ୍ଟାକି ଆପଣଙ୍କର ଉତ୍ପାଦନ ହେଲା ଧାନଟା, 9% ଯଦି ଆମେ, 9 କେଜି 900 ଗ୍ରାମ ଯଦି କଟଲା ପରେ ଆଜ୍ଞା। ତାପରେ ରହେଲା ଦେଖୁନ୍, ଆପଣଙ୍କର 100 ମାଇନସ୍ 24.75, ମାନେ ଆମର କାଟିଦେମା, ମାନେ ଏଇ 24%ରୁ, ଆମର 100%ରୁ 24% କାଟିଦେଲେ ଆମର ଯେନ୍ଟାକି ଆମର 100 ଭାଗରୁ କାଟି ଦେଉଛୁଁ ବୋଲେ ଆମର କେତେ ରହୁଛେ ନା 75% ଯେନ୍ଟାକି ଆମର ଫସଲଟା କ୍ଷତି ହେଇଛେ। 75.25 ଯେନ୍ଟାକି ଆମର ଚାଷଟା ନଷ୍ଟ ହେଇଛେ। ଠିକ୍ ସେ ଭଳିଆ 78,250 ଟଙ୍କା ଯେନ୍ଟାକି ଆମର ଫୁଲ୍ ପ୍ରିମିୟମ୍ ଲାଗି ବୋଇଲେ ଇନେ କାଣା କରବେ, ଆପଣ ଇଣ୍ଟୁ ଦେଇକରି ଆପଣଙ୍କର ଯେନ୍ ବୀମା ଇନ୍ସୁରାନ୍ସ ଯେନ୍ଟା କ୍ଷତି ଥିଲା, ସେ କ୍ଷତିକେ ଇନେ ଇଣ୍ଟୁରେ ମିଶେଇ ଦେବେ ଆଜ୍ଞା। 75.25 କରିଦେଲା ପରେ ହରଣ ରହେଲା ଆପଣଙ୍କର 100, is equal to ରହେଲା ଆପଣଙ୍କର କେତେ ହେବା ନା 58,883 ଟଙ୍କା 125 ପଇସା ଯେନ୍ଟାକି ପର୍ ହେକ୍ଟରକେ ପଡ଼ିଯାଉଛି। ତ ତାପରେ ରହେଲା ଇ ଯେନ୍ ପଇସାକେ ଆପଣ କାଣା କରବେ, ଇନେ ଲେଖିଦେବେ 5 ନମ୍ବର ଜାଗାରେ, 58,883 ଟଙ୍କା ହରଣ 250 is equal to କେତେ ହେଉଛେ? 235 ଟଙ୍କା ଆପଣଙ୍କର ଡିସମିଲ୍କେ, ପର୍ ଡିସମିଲ୍କେ ଆପଣକେ ମିଲିଗଲା। ତାପରେ ରହେଲା ସେ ଡିସମିଲ୍କେ ଯଦି ରହେଲା ବୋଇଲେ 235 ଟଙ୍କାକେ ଆପଣ କାଣା କରବେ, 235 ଇଣ୍ଟୁ 100 is equal to କେତେ ରହୁଛେ ଆପଣଙ୍କର ଏକର ପ୍ରତି, ଯେନ୍ଟାକି ଆପଣ 23,500 ଟଙ୍କା ଲେଖା ଆପଣ ପର୍ ଏକରକେ ପଇସା ପାଇଗଲେ। ଇ ହିସାବେ ଆପଣମାନେ କାଲକୁଲେଟର୍ କରିଦିଅନ୍। ତାପରେ ମୋର ଭିଡ଼ିଓ ଯଦି ବୁଝି ନାଇଁ ପାରୁଛନ୍, ଆଉ ଟିକେ ଟିକେ ଇଟା କରିଦିଅନ୍, ପଜ୍ କରିକି ଦେଖିଦିଅନ୍, ନହେଲେ ଆପଣମାନେ ଏଇଟା ସ୍କ୍ରିନସଟ୍ ନେଇଯାଅନ୍।